ମୟୂର ବ୍ଲଗ ୟୁଟ୍ୟୁବ ଚ୍ୟାନେଲକେ। ତ ଫ୍ରେଣ୍ଡସ୍, ଆଜି ହଉଛେ 3 ତାରିଖ ଗୁରୁବାର, ଆଉ ମୁଇଁ କାଲିର ଭିଡିଓଟା ଆପଣମାନଙ୍କର ସାଙ୍ଗେ ସେୟାର କରି ନା ପାରଲି। ତ ଭାବୁଛେ ଆଜିର ଭିଡିଓ ଆଉ କାଲିର ଭିଡିଓଟାକେ ଏକା ସାଙ୍ଗେ ମିକ୍ସ କରି କରି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆଜିର ବ୍ଲଗଟା ତ ମର୍ଣ୍ଣିଂରୁ ଷ୍ଟାର୍ଟ ହେଇଛେ, ଏଇଟା ପାଖାପାଖି 10 ଆଡ଼େ ହେଇଥିବା। ଆମେ ଗାଧି ବୁଡ଼ିକିରି ଏଇଟା ବସିଛେ ପଢ଼ବାର୍ ଲାଗି। ତ ଭାବଲି ଆପଣମାନଙ୍କର ସାଙ୍ଗେ ଦୁଇ ପଦ କଥା ଲାଗିଦେସି କହିକିରି। ତ 10 ବଜେ ପରେ କାଣା ହବା, ନେକ୍ସଟ ଭିଡିଓରେ ଫିର୍ ଅପଡେଟ୍ ଦେଖମା। ତ ଫ୍ରେଣ୍ଡସ୍, ଇଟା ସକାଲୁ ସକାଲୁ ଟିକେ ପଢ଼ାପଢ଼ି ଚାଲିଛେ। ଆଉ ଇଟା ମୋର୍ ବହେନ୍ର ତ +3 ଫାଇନାଲ୍ ଇୟର୍ ଏ ଆଉ ମୋର୍ PG first year ଏ, ତ ଅନଲାଇନ୍ ଏକ୍ଜାମ୍ ହେବା କହୁଛନ୍, ତ ସେଥିର୍ଲାଗି ଟିକେ ପ୍ରିପାରେସନ୍ ଚାଲିଛେ, ଇଟା ପ୍ରିପେୟାର ହଉଛୁଁ। ଆଉ ସକାଲୁ ସକାଲୁ ଘଣ୍ଟେ 2 ଘଣ୍ଟା ପଢ଼ଲେ ଟିକେ ମାଇଣ୍ଡ ଫ୍ରେଶ୍ ଥିସି ଆଉ ମନେ ବି ରହେସି ଆଉ ଭଲ୍ ବି ଲାଗ୍ସି। ତ ଆଉ ଦିନ ସାରା ପଢ଼ି ବି ନାଇଁ ପାରଲେ ନା ଟିକେ ଏତେ ଟେନସନ୍ ନାଇଁ ଥାଏ। ତ ମୁଇଁ ଭାବସିଁ ସକାଲୁ ସକାଲୁ ଘଣ୍ଟେ 2 ଘଣ୍ଟା ଯେନ୍ତା କରି ହେଲେ ପଢ଼ିଦେବାରେ, ଆଉ ଦିନ ସାରା ନାଇଁ ପଢ଼ଲେ ବି ଗୁଟେ ପ୍ରକାର ଟେନସନ୍ ଫ୍ରି। ତୁମେ କିଚେନ୍ କାମ୍ କର କି ଘରର୍ ଅଲଗା କାମ୍ କରଲେ ବି ଟିକେ ଆଉ ଏତେ ପଢ଼ା ପ୍ରତି ଟେନସନ୍ ନାଇଁ ଥାଏ। ତ ମୁଇଁ ସକାଲୁ ଟିକେ ଇଟା ପଢ଼ିଦେସିଁ। ତ ଫିର୍ ନେକ୍ସଟ କାଣା ଭିଡିଓରେ ଅପଡେଟ୍ ହେଲା ଆପଣମାନକୁ ଦେଖଉଛେଁ। Quiet skies and countryside, it all comes flooding back to me in watercolor when we had each other, caught up in the memory of when we talk all night. ତ ଫ୍ରେଣ୍ଡସ୍, ଇଟା ପାଖାପାଖି 9 ଆଡ଼େ ହେଇଥିବା। ମୁଇଁ ଆଉ ମୋର୍ ବହେନ୍ ମିଶିକରି ବ୍ରେକଫାଷ୍ଟ କରୁଛୁଁ। ଆଉ ବ୍ରେକଫାଷ୍ଟ ନେ ବନିଛେ ଇଟଲି ଆଉ ଚନା ଡାଏଲ୍ର ଚଟନି। ତ ଫ୍ରେଣ୍ଡସ୍, ଫିର୍ ନେକ୍ସଟ କେବେ ଗୁଟେ ଆପଣମାନଙ୍କର ସାଙ୍ଗେ ଚନା ଡାଏଲ୍ର ଚଟନି କେନ୍ତା ବନାସନ୍ ଯେ ଆପଣମାନଙ୍କର ସାଙ୍ଗେ ସେୟାର କରବି। ନେକ୍ସଟ ଇଟା ମୋର୍ ମା ପାଖକେ ତାଙ୍କର୍ ସ୍କୁଲର ଗାର୍ଡିଆନ ଜଣେ ଭେଟ୍ ହେବାର୍ ଲାଗି ଆଇଥିଲେ। ଆଉ ସ୍କୁଲ ବନ୍ଦ ଥିଲେ ବି ନା ତାଙ୍କର୍ କେତେବେଲେ ଅନଲାଇନ୍ ଡାଟା ଅପଲୋଡ୍ କରୁଛନ୍, ତ କେତେବେଲେ କିଏ ଏନ୍ତା ପ୍ୟାରେଣ୍ଟସ୍ ମାନେ ଏନ୍ତା ଭେଟ୍ ହେଇକି ଆଉଛନ୍, ତ ଏନ୍ତେ କାମ୍ ମାନେ ସବୁ ଲାଗି ରହିଛେ। ଇତାର୍ ପରେ ଆମେ ଆମର୍ ଲଞ୍ଚ ପ୍ରିପାରେସନ୍ ଦେଖମା। ତ ଲଞ୍ଚରେ ଇଟା ଗୁଟେ ନୂଆ ପ୍ରକାର ଜଙ୍ଗଲି ଶାଗ୍ଟେ ଇଟା ବାପା ଆନିଛନ୍ ବଜାରରୁ। ତ ଇତାକେ ଇ ଶାଗ୍କେ ମା ବନାବେ। ଇ ଶାଗ୍କେ ଆମର୍ ଲେପେ ଶାଗ୍ କହେସନ୍। ଆପଣମାନଙ୍କର ଏରିଆଡ଼େ ମିଲସି କି ନାଇଁ ଯେ କିଏ ଜାନେ। ଆଉ ଆପଣମାନେ ଯଦି ଖାଇଥିବେ ବେଲେ ନିଶ୍ଚୟ କମେଣ୍ଟ କରବେ କେନ୍ତା ଇଟା ଟେଷ୍ଟ ଲାଗ୍ସି ଯେ। ଇ ବର୍ଷ ଇଟା ଫାର୍ଷ୍ଟ ଟାଇମ୍ ଆନିଛନ୍। ତ ଇତାକେ ଭଲ୍ ଭାବେ ଧୁଇ ଦେମା, ଯେନ୍ତା କି ତାର୍ ମାନେ ଧୁଲ୍ ଧୁଲା ସବୁ ଲାଗିଥିସି ନା ଇତାର୍ ସାଇଡ୍ ସାଇଡ୍ ଆଡ଼େ। ତ ଇତାକେ ଭଲ୍ କରି ଛଡ଼େଇ ଛଡ଼େଇ କରି ଯେନ୍ତା ଧୁଇମା, ଖୁଲି ଖୁଲି ଯେନ୍ ଲେୟାର୍ ମାନେ ଲାଗିଥିବା ସବୁ ସେତାକେ ଖୁଲି କରି ଧୁଇମା, ସେ ଭିତରେ ଧୁଇଲ୍ ମାନେ ଲଟକିଥିସି। ତାରପରେ ଧୁଇ ଧୁଆ ସାରଲା ପରେ ଇତାକେ ଗୁଟେ କଣା କଣା ଥାଲିନେ ସେତାକେ ରଖିଦେଇଥିଲେ। ତାରପରେ ଇତାକେ ମା କାଟୁଛନ୍। ଇ ଶାଗ୍ଟା ନା ଟିକେ ଟାନ୍ ଶାଗ୍ ଏ, ତ ଦେଖିକରି ଟିକେ କାଟବେ, ସେଥିର୍ଲାଗି ଇଟା ମା କାଟି ଦଉଛନ୍। ତାରପରେ କଢ଼େଇନେ କିଛି ପାନି ନେଇଯିମା। ପାନି ଗରମ୍ ହେଇ ସାରଲା ପରେ ଆମେ ଶାଗ୍କେ ଟିକେ ହାଫ୍ ବଏଲ୍ କରିଦେମା। ଇ ଶାଗ୍କେ ଯଦି ଡାଇରେକ୍ଟ ତେଲ୍ ସୁରଷୋ ପିଆଜ ଦେଇକରି ଫ୍ରାଏ କଲେ ନା ଶାଗ୍ଟା ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ଟିକେ ବଏଲ୍ କରିଦେମା। ଆଉ ବଏଲ୍ କଲା ବେଲେ ନା ଆମେ ସ୍ଲାଇଟଲି ଟିକେ ହାଫ୍ ଚାମଚ ବାକି ଟେଷ୍ଟ ଅନୁସାରେ କହୁଁ ତ ନୁନ୍ ଟିକେ ଆଡ଼୍ କରିଦେବେ, ଯେନ୍ତା କି ଶାଗ୍ଟା ଆମର୍ ଭଲ୍ ଭାବେ ବଏଲ୍ ହେଇପାରବା। ଇତାକେ ପୁରା ବଏଲ୍ ନାଇଁ କରବେ, ହାଫ୍ ବଏଲ୍ କରବେ ଢକ୍କନ୍ ଲଗେଇକରି। ଇ ଶାଗ୍ ଟିକେ ବହୁତ୍ ଟିକେ ଟାଣ୍ ରହେସି ଶାଗ୍ଟା, ତ ସେଥିର୍ଲାଗି ଇତାକେ ଫ୍ରାଏ ନାଇଁ କରବାର୍ ଡାଇରେକ୍ଟ। ତାରପରେ ବଏଲ୍ ହେଇ ସାରଲା ପରେ ଆମେ ସେତାକେ କାଢ଼ିଦେମା ଗୁଟେ ଜାଗାନେ। ତାରପରେ ତାୱା କିମ୍ବା କରେଇ ଗୁଟେ ନେଇଯିମା ଆଉ ସେଥିରେ ତେଲ୍ ଟିକେ ଆଡ଼୍ କରିଦେମା। ତ ଇ ଶାଗ୍ ଫ୍ରାଏ କଲା ବେଲେ ନା ତେଲ୍ ଟିକେ ଜହ ଆଡ଼୍ କରବେ, ତେଲ୍ ଟିକେ ନାଇଁ ଲାଗଲେ ଇଟା ଭଲ୍ ନାଇଁ ଲାଗେ ଶାଗ୍ଟା। ତ ତେଲ୍ ଗରମ୍ ହେଇ ସାରଲା ପରେ ଆମେ ସୁରଷୋ ଦେଇଦେମା। ସୁରଷୋ ଫୁଟି ସାରଲା ପରେ ପିଆଜ୍ ଆମେ ତିନ୍ ଚାର୍ଟା କାଟିକରି ଲଗେଇଦେମା। ପିଆଜ୍ ଯେତେ ଦେମା ନା ଇ ଶାଗ୍ର ଟେଷ୍ଟ ହେତେ ଭଲ୍ ଲାଗ୍ସି। ତ ତାପରେ ପିଆଜ୍ ଟିକେ ଭାଜି ହେଇଗଲା ପରେ ଆମେ ଶୁଖା ମିର୍ଚା ଦୁଇଟା ଖଣି ଦେମା। ତ ପିଆଜ୍କେ ଆମେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବା ଯାଏ ଭାଜ୍ମା। ତ ଦେଖୁନ୍, ଆମର୍ ପିଆଜ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲା। ତାପରେ ଆମେ ବରି ଛଅ ସାତ୍ଟା ଚୁରି କରି ରଖିଥିମା, ସେଟାକେ ଆମେ ସେଥିରେ ଆଡ଼୍ କରିଦେମା, ଯେନ୍ତା ବରି ପୁରା ଠିକ୍ ସେ ଭାଜି ହେଇକରି ପୁରା ରେଡ଼୍ କଲର୍ ହେଇଯିବା। ତ ଦେଖୁନ୍, ଆମର୍ ବରି ପୁରା ଠିକ୍ ସେ ଫ୍ରାଏ ହେଇଗଲା। ତାପରେ ଆମେ ଯେନ୍ ଆମେ ଶାଗ୍ ରଖିଥିମା, ସେ ଶାଗ୍କେ ଏଥିରେ ଆଡ଼୍ କରିଦେମା। ବରି, ପିଆଜ୍ ଆଉ ଶାଗ୍କେ ଭଲ୍ ଭାବେ ମିକ୍ସ କରିଦେମା। ଆଉ ହାଫ୍ ବଏଲ୍ କଲା ବେଲେ ତ ନୁନ୍ ଦେଇଥିଲା, ତ ସେଥିର୍ଲାଗି କମ୍ ନୁନ୍ ଦେମା। ଇ ଶାଗ୍ରେ ଯେତ୍କି ନୁନ୍ ଲାଗ୍ବାର୍ କଥା ତାର୍ ଅଧା ଦେମା। ତାପରେ ଦେଖୁନ୍, ଭଲ୍ ଭାବେ ମିଶେଇ ଦେଲେ ଆମର୍ ଶାଗ୍ ରେଡ଼ି ହେଇଗଲା। ତ ଫ୍ରେଣ୍ଡସ୍, ନେକ୍ସଟ ଆମର୍ ଘରେ ବନିଛେ ଆଲୁ ସୋୟା କଷା। ତ ଦେଖୁନ୍, କେତେ ୟମ୍ମି ଦେଖାଯାଉଛେ। ତ କେନ୍ତା ବନିଛେ ଜାନବାର୍ ଲାଗି ଚାହୁଁଛନ୍ ବେଲେ ଭିଡ଼ିଓର ଲାଷ୍ଟ ତକ ଦେଖୁନ୍। ତ ଫ୍ରେଣ୍ଡସ୍, ସୋୟା ଆଲୁ କଷା ବନାବାର୍ ଲାଗି ଆମକୁ ଦରକାର ସୋୟା ଗୁଟେ ଗିନା, ଯେନ୍ଟା କି ଆମେ ବଏଲ୍ କରି କରି ତାକେ ପାନି କାଢ଼ି କରି ପୁରା ଡ୍ରାଏ କରିଦେଇଛୁଁ। ତାପରେ ଦରକାର ଆମକୁ ଆଲୁ, ଛୋଟ୍ ଛୋଟ୍ ଆଲୁ, ଚୁପା ଛଡ଼େଇକି ରଖା ହେଇଛେ। ତାପରେ ପିଆଜ ଦୁଇଟା ଦେଖୁନ୍ କଟା ହେଇଛେ। ଆଉ ଗୁଟେ ମସଲା ଦରକାର, ଯେନ୍ଥିରେ କି ଆମର ପଡ଼ିଛେ ଟମାଟର, ଲେସୁନ୍, ଜିରା ଆଉ କଞ୍ଚା ମିର୍ଚା ଦରକାର। ତାପରେ ଆମେ ନେଇଛୁଁ ଗୁଟେ ତାୱାଟେ, ସେଥିରେ ତେଲ୍ ଏଡ଼୍ କରିଦେମା। ତାପରେ ତେଲ୍ ଗରମ ହେଇଗଲା ପରେ ଆମେ କାଁ କର୍ମା, ହଲ୍ଦି ପାଉଡ଼ର ଟିକେ ଏଡ଼୍ କରିଦେମା, ଯେନ୍ତାକି ଆମର୍ ସୋୟାର କଲର୍ ଭଲ୍ ଆସ୍ବା ଗରମ ତେଲ୍ରେ ହଲ୍ଦି ଏଡ଼୍ କଲେ। ତ ଦେଖୁନ୍, ଆମେ ସୋୟା ଏଡ଼୍ କରିଦେଲା। ତାପରେ ଏତାକେ ଭଲ୍ ଭାବେ ମିଶେଇ ଦେମା। ତାପରେ ଆମେ ଟେଷ୍ଟ ଅନୁସାରେ କିଛି ନୁନ୍ ଏଡ଼୍ କରିଦେମା ଆଉ ଇତାକେ ଭଲ୍ ଭାବେ ଘାଣ୍ଟି ଦେମା, ଯେନ୍ତା ମିଶିଯିବା। ଆଉ ଆମେ ସୋୟାକେ ହାଫ୍ ଫ୍ରାଏ କରବାର୍ ଅଛେ, ପୁରା ଡିପ୍ ଫ୍ରାଏ କରବାର୍ ନାଇଁନ, କାଏଁଯେ କି ଆମର୍ ମସଲା କଷଲା ବେଲେ ବି ଇଟା ଫ୍ରାଏ ମିଶବା, ସେଥିରେ ଫ୍ରାଏ ହେବା, ତ ହେଥିଲାଗି ଆମେ ହାଫ୍ ଫ୍ରାଏ କର୍ମା। ଏଟାକେ ହାଫ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ଆନମା। ତ ଦେଖୁନ୍, ଇଟା ଆମର୍ ଫ୍ରାଏ ହେଇଗଲା, ହାଫ୍ ଫ୍ରାଏ। ତାପରେ ଆମେ କଢ଼େଇ ଗୁଟେ ନେଇଯିମା। ତ ଫ୍ରେଣ୍ଡସ୍, ଇଟା ଟିକେ ଅନମାଇଣ୍ଡ ଥିଲି ବେଲେ କଢ଼େଇଟା ଦେଖୁନ୍ ପୁଡ଼ି ଯାଇଛେ ଟିକେ। ତ କଢ଼େଇନେ ଆମେ ତେଲ୍ ଟିକେ ଏଡ଼୍ କରିଦେମା, ତାପରେ ଜିରା ଟିକେ ଫୁଟବାର୍ ଲାଗି ପକେଇଦେମା। ଜିରା ଫୁଟିଗଲା ପରେ ଆମେ କାଁ କର୍ମା ନେ, ଯେନ୍ ପିଆଜ୍ କାଟିଥିଲା, ସେ ପିଆଜ୍‌କେ ଆମେ ଏଡ଼୍ କରିଦେମା। ଆପଣମାନେ ଚାହିଁଲେ କଞ୍ଚା ମିର୍ଚା ବି ଏଡ଼୍ କରିପାରବେ, ଯେହେତୁ ମସଲାରେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି, ସେଥିଲାଗି କଞ୍ଚା ମିର୍ଚା ଆଉ ଏଡ଼୍ ନାଇଁ କରବାର୍। ତ ପିଆଜ୍‌କେ ଭଲ୍ ଭାବେ ଘାଣ୍ଟି ଦେମା, ଯେନ୍ତା କି ତେଲ୍ ସୁରସୁରେ ଭଲସେ ଫ୍ରାଏ ହେବା। ତ ପିଆଜ୍‌କେ ଆମେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବା ଯାଏ ଭାଜ୍ମା, ସେଥିରେ ନୁନ୍ ଟିକେ ବି ଏଡ଼୍ କରିଦେମା। ତ ଦେଖୁନ୍, ଆମର୍ ପିଆଜ୍ ଭଲସେ ଫ୍ରାଏ ହେଇଗଲା। ତାପରେ ଆମେ ଯେନ୍ ମସଲା ରେଡ଼ି କରିଥିମା, ସେଟାକେ ଏଥିରେ ଏଡ଼୍ କରିଦେମା। ମସଲାରେ ଆମେ ହଲ୍ଦି ପାଉଡ଼ର ଟିକେ ଏଡ଼୍ କରିଦେମା। ତାର୍ ସାଙ୍ଗେ ଗୁଟେ ପାଉଡ଼ରଟେ ଏଡ଼୍ କଲି, ଯେନ୍ଟା କି ଜିରା ଧନିଆର ମିକ୍ସ ମସଲା ପାଉଡ଼ର ଏ। ତାପରେ ସେଟାକେ ଭଲ୍ ଭାବେ ଆମେ ଘାଣ୍ଟି ଦେମା, ଯେନ୍ତା କି ଆମର୍ ହଲ୍ଦି ଆଉ ମସଲା ପାଉଡ଼ର ସବୁ ମିକ୍ସ ହେଇଯିବା। ତାପରେ ଆମେ 2-3 ମିନିଟ୍ ଲାଗି ଢକ୍କନ୍ ଟିକେ ଲଗେଇଦେମା। ଢକ୍କନ୍ ଲଗେଇଦେଲେ ନା ଆମର୍ ମସଲାଟା ଭଲସେ ସିଝିକରି ଫ୍ରାଏ ହେଇପାରବା। ତାପରେ ଦେଖୁନ୍, ଆମର୍ ମସଲାଟା ଟିକେ ଅଧା ଫ୍ରାଏ ହେଇ ଆସ୍ଲାନ। ତାପରେ କସୁରୀ ମେଥି ଟିକେ ପକେଇଦେମା ଆମେ, ଏଥିରେ ଭଲ୍ ଫ୍ଲେଭର୍ ଆସ୍ବା। ତାପରେ ଏଇଟା ଚିକେନ୍ ମସଲା ଟିକେ ଏଡ଼୍ କରି ଦିଆଗଲା। ତାପରେ ପାନି ଟିକେ ଦେଇକରି ଭଲ୍ ଭାବେ ଇତାକେ ଘାଣ୍ଟି ଦେମା, ଯେନ୍ତା କି ମସଲାଟା ପୁରା ଭଲସେ ଫ୍ରାଏ ହେଇଯିବା। ଇତାକେ ପାନି ଦେଇକରି ଭଲ୍ ଭାବେ ମିଶେଇ ଦେଲା ପରେ ଆମେ ଫିର୍ ସେ 2-3 ମିନିଟ୍ ଲାଗି ଢକ୍କନ୍ ଲଗେଇଦେମା, ଯେନ୍ତା କି ଆମର୍ ଅଏଲ୍ଟା ଫ୍ଲୋଟ୍ କରବା ଆଉ ମସଲା ଭଲସେ ଫ୍ରାଏ ହେଇକରି ପୁରା ରେଡ଼ି ହେଇଯିବା। ତ ଦେଖୁନ୍, ଆମର୍ ଇଟା ଢକ୍କନ୍ ଖୁଲ୍ଲା ପରେ ଦେଖୁନ୍, ଅଏଲ୍ ଫ୍ଲୋଟ୍ କଲାନ ଆଉ ମସଲା ପୁରା ରେଡ଼ି ହେଇଗଲା। ତାରପରେ ଆମେ କାଁ କର୍ମା, ଯେନ୍ ଆମେ ରଖିଥିମା, ଆମେ ଯେନ୍ ସୋୟାକେ ରଖିଥିମା, ସେଟାକେ ଇଥିରେ ଏଡ଼୍ କରିଦେମା ଆଉ ସେଟାକେ ଭଲ୍ ଭାବେ ଘାଣ୍ଟି ଦେମା। ସୋୟାକେ ଘାଣ୍ଟି ସାରିଲା ପରେ ତାର୍ ଉପରେ ଆମେ ଆଲୁ ବି ଏଡ଼୍ କରିଦେମା, ଯେନ୍ ଆଲୁ ଯେନ୍ ଚୁପା ଛଡ଼େଇକି ରଖିଥିମା। ତାପରେ ସବୁଟାକେ ଆମେ ଭଲ୍ ଭାବେ ମିକ୍ସ କରିଦେମା। ଏଟାକେ 2-3 ମିନିଟ୍ ଯାଏ ଘାଣ୍ଟି ଦେମା, ଯେନ୍ତା କି ଭଲ୍ ଭାବେ ମିଶିଯିବା ଆମର୍ ସୋୟା ଆଉ ଆଲୁ ମସଲା ସାଙ୍ଗେ। ତାପରେ ଆମେ ତ ସୋୟାରେ ନୁନ୍ ଦେଇଥିଲା, ତ ସେଥିର୍ଲାଗି ନୁନ୍ ଜାନିକରି ଦେବେ, ଯେନ୍ତା କି ଲୁଣିଆ ନାଇଁ ହେବା। ତ ଏଟାକେ ଭଲ୍ ଭାବେ ଘାଣ୍ଟି ଦେମା। 4-5 ମିନିଟ୍ ପରେ କଲର୍ ମିର୍ଚ ଟିକେ ଏଡ଼୍ କରିଦେମା। ଆପଣମାନେ ଚାହିଁଲେ ପହେଲା ଏଡ଼୍ କରିପାରବେ, ମୁଇଁ ଭୁଲି ଯାଇଥିଲି ଟିକେ। ତାପରେ ଏଟା କଲର୍ ମିର୍ଚ ଟିକେ ଏଡ଼୍ କରିଦେଲି। ତାରପରେ ନେକ୍ସଟ ଆମେ ଏଥିରେ ପାନି ଟିକେ ଏଡ଼୍ କରିଦେମା, ଯେନ୍ତା କି ପାନି ବଏଲ୍ ହେଇଗଲେ ଆମର୍ ମସଲା, ଆଲୁ ଆଉ ସୋୟାଟା ଭଲ୍ ଭାବେ ମିଶିଯିବା, ସେଟାକେ ଭଲ୍ କରି ଘାଣ୍ଟି ଦେମା। ତ ପାନି ଟିକେ ଇନେ ଏଡ଼୍ କରି ଦିଆଗଲା। ତାରପରେ ସେଟାକେ ଭଲ୍ ଭାବେ ମିଶେଇ ଦେମା ଆଉ ଆମର୍ ଦେଖୁନ୍ ଆଲୁ ସୋୟା କଷା ପୁରା ରେଡ଼ି ହେଇଗଲା ସର୍ଭ କରବାର୍ ଲାଗି। ତାରପରେ ଫ୍ରେଣ୍ଡସ୍, ଆମର୍ ଘରେ ଡାଲି ଟିକେ ହେଇଥିଲା ଏଇଟା ଆଜି। ତ ଇଟା ବସ୍ ଏତ୍କି ଆମର୍ ଲଞ୍ଚ ରେସିପି ଥିଲା। ତାପରେ ଆପଣମାନଙ୍କର୍ ସାଙ୍ଗେ ଫେର୍ ନେକ୍ସଟ କାଣା ହେଲା ଯେ ଭିଡ଼ିଓରେ ଅପଡେଟ୍ ଦେଖାମି। ଆଉ ଲଞ୍ଚ କଲା ବେଲର୍ ଭିଡ଼ିଓଟା ସୁଟ୍ କରି ନାଇଁ ପାରି। ତ ନେକ୍ସଟ କାଣା ହେଲା ଯେ ଫେର୍ ଭିଡ଼ିଓରେ ଅପଡେଟ୍ ଦେଖମା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦୁଇପହରର୍ 4:30 ହେଇଛେ, ଆଉ ଆମର୍ ତ ଶୁଇବାର୍ ସିଷ୍ଟମ୍ ନିନ ଦୁଇପହରେ। ବାପା ମା ଖାଲି ଶୁଇସନ୍, ଆଉ ଆମର୍ ତ ଖାଲି ମସ୍ତି ଚାଲିଛେ, ମାର୍ ଧର୍ଟା ସବୁ। ଆଉ ଇଟା 4:30 ହେଇଛେ, ଟିକେ ପଢ଼ମୁ ବୋଲିକରି ଭାବୁଛୁ। ଆଉ ଇଟାକେ ଦେଖୁନ୍ କେନ୍ତା ମନେ ଚିପକିଛେ ଯେ। ଆଉ ଇତାର ତ ଏକ୍ଜାମ୍ ହେବା କହୁଛନ୍। ଏକ୍ଜାମ୍ ହେବା କହିକି କାଣା? Internal exam. Internal. ପଢ଼ଲୁ ନ? ଏଟା କିଛି ନି, ଆସାଇନମେଣ୍ଟ ଦେବାର ଅଛେ। କ୍ୱେଶ୍ଚିନ୍ ସିଆଡ଼ୁ ଦେବେ, ହ୍ୱାଟ୍ସଆପ୍ ଗ୍ରୁପରେ ସେଣ୍ଡ କରବେ, ଆମେ ଲେଖିକରି ସେଟାକେ PDF ବନେଇକରି ଦେମୁ କହୁଛନ୍। ଆଚ୍ଛା। ତ ଫ୍ରେଣ୍ଡସ୍ ମାନକେ ଲାଇକ୍, ସେୟାର, ସବସ୍କ୍ରାଇବ୍ ନାଇଁ କରବା, ଟିକେ କହ ତ। ଫ୍ରେଣ୍ଡସ୍ ମାନେ ଆମର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ସିଓର ଦବାବେ। ବେଲ୍ ଆଇକନ୍ ଦବାଲେ କାଣା ହେସି ଯେ ଟିକେ କହିଦେ। ବେଲ୍ ଆଇକନ୍ ଦବାବେ ହେଲେ ସବୁ ନୋଟିଫିକେସନ୍ ଆପଣ ନିକର ମୋବାଇଲକେ ପହଞ୍ଚି ପାରବା। ଦେଖୁନ୍, ଇଟା ମୋର୍ ନାନୀ ଇଟା ପଢ଼ବାର୍ ଲାଗି ତାର୍ ସବୁ ପେନ୍ କଲମ ମାନେ ସବୁ ରେଡି କରୁଛେ। ତ ଫ୍ରେଣ୍ଡସ୍, ଇଟା ଇଭିନିଂ ଟାଇମ୍ ହେଇଛେ, ବହୁତ ଗରମ ଲାଗୁଛେ। ଆମେ ସମସ୍ତେ ଦୁଆରେ ଶୁଇସୁଁ ଆଉ ଇଭିନିଂ ଟାଇମ୍ରେ ବସସୁଁ ବି। ତ ଦେଖୁନ୍, କେନ୍ତା ବାହାରେ କେନ୍ତା ବ୍ୟବସ୍ଥା କରାହେଇଛେ ଯେ। ତ ଇଟା ଛତ୍ ଉପରୁ ଦାଦା ଡାକୁଥିଲେ ମତେ, ତାଙ୍କର୍ ମୋବାଇଲ ଦେଖ କହୁଥିଲେ, ମୋର୍ ମୋବାଇଲକେ ନେଇଛନ୍ ଅପଡେଟ୍ କରବାର୍ ଲାଗି। ତ ତାର୍ ପରେ ନେକ୍ସଟ ଦେଖମା ଡିନର୍ ଲାଗି କାଣା କାଣା ପ୍ରିପେୟାର ହେଇଛେ ଯେ। ଡିନର୍ ଲାଗି ଆମର୍ ଡାଲ୍ ତଡ଼କା ବନୁଛେ। ଡାଲ୍ ତଡ଼କା ଲାଗି ସବୁ ଜିନିଷ୍ ଦରକାର। ଚନା ଆଉ ଇଟା ମୁଗ୍ ବତରା ହେଇଛେ, ଆଉ ଇଟା ଜିରା ଧନିଆର ଇଟା ଲେସୁନ୍ ଦେଇକରି ଗୁଟେ ପେଷ୍ଟ ବନା ହେଇଛେ ମସଲା, ଆଉ ଟମାଟର ଆଉ ପିଆଜ କଟା ହେଇଛେ। ଆଉ ଇଟା ଆଲୁ ଭଜା ଟିକେ ହଉଛେ, ଆଲୁ ଚପ୍ କରି କରି ପୁରା ରେଡି ଅଛେ ଧୁଆ ହେଇକରି। ତାପରେ ଆମେ ଡାଲ୍ ତଡ଼କା ବନାବାର୍ ଲାଗି ଆମେ ଯେନ୍ ଚନା ଡାଲ୍ ଆଉ ମୁଗ୍ ବତରେଇଥିଲା, ସେଟାକେ ଭଲ୍ ଭାବେ ଧୁଇ କରି ଗୁଟେ ପ୍ରେସରରେ ଆଡ଼୍ କରିଦେମା, ଆଉ ସେଥିରେ ପାନି ଟିକେ ଆଡ଼୍ କରିଦେମା ଆଉ ନୁନ୍ ଟିକେ ଆଡ଼୍ କରିଦେମା। ତାପରେ ଆମେ ଢକ୍କନ୍ ଲଗେଇକରି ତାକେ ଦୁଇ ତିନିଟା ହୁଇସିଲ୍ ଆସ୍ବା ତକର୍ ଆମେ ଗ୍ୟାସ୍ରେ ତାକେ ଛାଡ଼ିଦେମା। ତାପରେ ଆମେ କାଁ କର୍ମା, ଆର ସାଇଡ଼୍ରେ ଆଲୁକେ ଫ୍ରାଏ କରିଦେମା। ତ ଆଲୁ ଭଜା ବନାବାର୍ ଲାଗି ଆମେ ତେଲ୍ ଟିକେ ନେଇଯିମା। ତେଲ୍ ଗରମ୍ ହେଇ ସାରିଲା ପରେ ଆମେ ସୁର୍ଷୋ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ଆମେ କାଁ କର୍ମା, ଗରମ୍ ତେଲ୍ରେ ହଲ୍ଦି ପାଉଡ଼ର ଟିକେ ଆଉ ମିର୍ଚା ପାଉଡ଼ର ଟିକେ ଆଡ଼୍ କରିଦେମା। ଗରମ୍ ତେଲ୍ରେ ଆମେ ହଲ୍ଦି ପାଉଡ଼ର ଆଉ ମିର୍ଚା ପାଉଡ଼ର ଆଡ଼୍ କଲେ କାଣା ହେବା ନା, ଆମର୍ ଆଲୁ ଭଜାର କଲର୍ ଭଲ୍ ଆସ୍ବା। ତ ଦେଖୁନ୍, ଇଟା ଗରମ୍ ତେଲ୍ରେ ହଲ୍ଦି ପାଉଡ଼ର ଆଉ ମିର୍ଚା ପାଉଡ଼ର ଆଡ଼୍ କରି ଦିଆଗଲା। ତାର୍ ପରେ ଆମେ ଆଲୁ ଭଜାକେ, ଏଇ ଯେନ୍ ଆଲୁ ଯେନ୍ କଟ୍ କରିକି ରଖିଥିଲା, ସେଟାକେ ଆମେ ଆଡ଼୍ କରିଦେମା। ତ ଆଲୁଟା ଯେନ୍ତା ଭଲ୍ସେ ସିଝି ପାରବା, ସେଥିର୍ ଲାଗି ଆମେ ଟେଷ୍ଟ ଅନୁସାରେ ଆମେ ନୁନ୍ ଟିକେ ଆଡ଼୍ କରିଦେମା। ତ ଏଟାକେ ଭଲ୍ ଭାବେ ଘାଣ୍ଟି ଦେମା। ଘାଣ୍ଟି ଦେଲା ପରେ ଆମେ ତାକେ 2-3 ମିନିଟ୍ ଲାଗି ଢକ୍କନ୍ ଲଗେଇଦେମା, ଯେନ୍ତା କି ଆମର୍ ଆଲୁଟା ଭଲ୍ ଭାବେ ସିଝବା। ତାର୍ ପରେ ଆର ସାଇଡ଼୍ରେ ଆମେ କାଁ କର୍ମା, ଯେନ୍ ମସଲା ରେଡି କରିଥିଲା, ସେଥିରେ ହଲ୍ଦି ପାଉଡ଼ର ଟିକେ, ମିର୍ଚା ପାଉଡ଼ର ଟିକେ ମିଶେଇ ଦେମା ଆଉ ସେଟାକେ ଭଲ୍ ଭାବେ ଘାଣ୍ଟି କରି ଆମେ ରଖିଦେଇଥିମା ଆମର୍ ଡାଲ୍ ତଡ଼କା ଲାଗି। ତାପରେ ଇଆଡ଼େ ଦେଖୁନ୍, ଆମର୍ ଏଟା ରାଇସ୍ କୁକର୍ନେ ଭାତ୍ ବି ହେଇଯାଇଛେ, ଆଉ ଇଟା ରାତିର ରୁଟି ଲାଗି ଆମର୍ ଅଟା ବି ରେଡି ହେଇଯାଇଛେ। ତାରପରେ ଦେଖୁନ୍, ଇଟା ଆମର୍ ଆଲୁ ଭଜା ପ୍ରାୟ ଫ୍ରାଏ ହେଇ ଆସ୍ଲାନ। ଇଟାକେ ଭଲ୍ ଭାବେ ଟିକେ ଘାଣ୍ଟି ଦେମା। ଇ ଆଲୁଟା ଗୁଟେ କେନ୍ତା ଆଲୁ ଆନିଛନ୍ ବାପା ଯେ ନା, ଆଲୁଟା ଟିକେ ଇଟା ଜଲ୍ଦି ନାଇଁ ସିଝୁଥେ, ନାଇଁହେଲେ ଆଲୁ ଭଜା ତ ବହୁତ୍ ଜଲ୍ଦି ହେଇଯିସି, ଆଲୁ ଟିକେ ନାଇଁ ସିଝବାର୍। ତ ଦେଖୁନ୍, ଇଟା ଆମର୍ ଆଲୁ ଭଜା ପୁରା ରେଡି ହେଇଗଲା। ଡାଲ୍ ତଡ଼କା ଫ୍ରାଏ କରବାର୍ ଲାଗି ଆମେ ଗୁଟେ କଡ଼େଇ ନେଇଯିମା। କଡ଼େଇ ଗରମ୍ ହେଇ ସାରିଲା ପରେ ଆମେ ସେଥିରେ 3-4 ଚାମଚ ସୋରଷ ତେଲ୍ ଆଡ଼୍ କରିଦେମା। ତ ସୋରଷ ତେଲ୍ ଗରମ୍ ହେଇ ସାରିଲା ପରେ ଆମେ ଫୁଟନ୍ ଲାଗି ସୋରଷ ଟିକେ ଆଡ଼୍ କରିଦେମା। ସୋରଷ ଫୁଟି ସାରିଲା ପରେ ଆମେ ନେକ୍ସଟ କାଁ କର୍ମା, ଯେନ୍ ପିଆଜ୍ ଯେନ୍ ଚପ୍ କରିକି ରଖିଦେମା, ସେଟାକେ ଏଥିରେ ଆଡ଼୍ କରିଦେମା। ପିଆଜ୍ ଆଡ଼୍ କରି ସାରିଲା ପରେ ଆମେ ପିଆଜଟା ଯେନ୍ତା ଭଲ୍ ଭାବେ ସିଝିକରି ଫ୍ରାଏ ହେବା, ସେଥିର୍ ଲାଗି ଆମେ ଏଥିରେ ନୁନ୍ ଟିକେ ଆଡ଼୍ କରିଦେମା। ତ ଦେଖୁନ୍, ଇଟା ନୁନ୍ ଟିକେ ଆଡ଼୍ କରି ଦିଆଗଲା। ତାପରେ ଇଟାକେ ଭଲ୍ ଭାବେ ମିଶେଇ କରି ଆମେ ଘାଣ୍ଟି ଦେମା 2-3 ମିନିଟ୍ ଲାଗି, ଯେନ୍ତା କି ଆମର୍ ପିଆଜ୍ ଭଲସେ ଫ୍ରାଏ ହେଇକରି ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଯିବା। ତାପରେ ଆମେ ଯେନ୍ ମସଲା ରେଡି କରି କରି ରଖିଦେମା, ସେଟାକେ ଏଥିରେ ଆଡ଼୍ କରିଦେମା। ଆଉ ମସଲାକେ ଭଲ୍ ଭାବେ ଘାଣ୍ଟମା, ଯେନ୍ତା କି ମସଲା ଆମର୍ ଭଲସେ ଭାଜି କରି ଫ୍ରାଏ ହେଇଯିବା। ତ ମସଲା ଭଲସେ ଫ୍ରାଏ ହେବା କହିକରି ଆମେ ପାନି ଟିକେ ବି ଆଡ଼୍ କରିଦେମା। ଆଉ ମସଲା ଯେତେବେଲେ ଆମର ଭଲସେ ଫ୍ରାଏ କରି ଅଏଲ୍ ଫ୍ଲୋଟ୍ କରବା, ଆମେ ଯେନ୍ ଟମାଟରକେ ଚପ୍ କରିଥିମା, ସେତେବେଲେ ଇଟାକେ ଆଡ଼୍ କରିଦେମା। ତ ଏଥିରେ ଆମେ କସୁରୀ ମେଥି ଟିକେ ଆଡ଼୍ କରିଦେମା, ଯେନ୍ତା କି ଆମର୍ ଡାଲ୍ ତଡ଼କାର ଫ୍ଲେଭର୍ ଭଲ୍ ଆସ୍ବା ଆଉ ଟେଷ୍ଟ ବି ଭଲ୍ ଲାଗ୍ବା। ତାପରେ ଇଟାକେ ଭଲ୍ ଭାବେ ଘାଣ୍ଟି ଦେମା, ଯେନ୍ତା କି ମିଶିଯିବା ଆମର୍ କସୁରୀ ମେଥି, ଟମାଟର ଆଉ ମସଲା। ଆଉ ଏଇ ଟମାଟରଟା ଯେନ୍ତା କି ଭଲ୍ ଭାବେ ସିଝବା, ସେଥିର୍ଲାଗି ଆମେ ନୁନ୍ ଟିକେ ଆଡ଼୍ କରିଦେମା ଆଉ ସେଟାକେ ବି ଭଲ୍ ଭାବେ ଘାଣ୍ଟି ଦେମା, ଯେନ୍ତା କି ମିଶିଯିବା। ତାପରେ ପାନି ଟିକେ ଦେଇଦେମା। ପାନି ମିଶି ସାରିଲା ପରେ ଆମେ ସେଟାକେ ଘାଣ୍ଟି ଦେମା। ତାପରେ ଆମେ ଟମାଟର ସିଝବା କହିକରି ଆମେ 2-3 ମିନିଟ୍ ଲାଗି ଢକ୍କନ୍ ଲଗେଇଦେମା, ଯେନ୍ତା କି ଆମର୍ ମସଲା ଆଉ ଟମାଟର ପୁରା ମିଶିକରି ରେଡି ହେଇଯିବା। ତାରପରେ ଇଆଡ଼େ ଦେଖୁନ୍, ଆମର୍ ଡାଲ୍ ତଡ଼କା ପୁରା ସିଝିକରି ପୁରା ରେଡି ହେଇଗଲା। ଡାଏଲ୍ ତଡ଼କାକେ ଭଲସେ ବଏଲ୍ କରବେ, ଯେନ୍ତା କି ତାର୍ ଟେଷ୍ଟଟା ଭଲ୍ ଲାଗ୍ବା। ତାପରେ ମସଲା ରେଡ଼ି ହେଇଯାଇଛେ। ତାପରେ ଆମେ ଯେନ୍ ଗରମ କଡ଼େଇରେ ଆମେ ଡାଏଲ୍ ତଡ଼କାକେ ଇତାକେ ଢାଲିଦେମା। ତାପରେ ଇତାକେ ଭଲ୍ ଭାବେ ଘାଣ୍ଟି କରି 4-5 ମିନିଟ୍ ଯାଏ ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। 4-5 ମିନିଟ୍ ଏନ୍ତା ହି ବଏଲ୍ ହେବା। ବଏଲ୍ ହେଇ ସାରିଲା ପରେ କାଣା ନେ, ଆମର୍ ଡାଏଲ୍ ତଡ଼କା ପୁରା ରେଡ଼ି ହେଇଗଲା ସର୍ଭ କରବାର୍ ଲାଗି। ତ ଦେଖୁନ୍, ଇଟା 4-5 ମିନିଟ୍ ବଏଲ୍ ହେଇ ସାରିଲା ପରେ ଦେଖୁନ୍, ଇଟା ଡାଏଲ୍ ତଡ଼କାର ଫ୍ଲେଭର୍ ପଲେଇ ଆସ୍ଲା, ବଢ଼ିଆ ଦେଖାଯାଉଛେ। ତ ଦେଖୁନ୍, ଇଟା ଆମର୍ ଡାଏଲ୍ ତଡ଼କା ପୁରା ରେଡ଼ି ହେଇଗଲା। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଡିନର୍ ଥାଲି। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଆମର ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଆଉ ଯଦି କେହି ନୂଆ ଥିବେ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ନିଶ୍ଚୟ କରବେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଏଇନେ ଏଣ୍ଡ କରୁଛୁ। ନେକ୍ସଟ ଫେର୍ କାଲି ଗୁଟେ ଅଲଗା ଭିଡ଼ିଓରେ ଭେଟ ପଡ଼ମା। Bye bye. Bye.